ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍, ସବକେ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରମି ସମସ୍ତେ ବହୁତ ହି ଭଲ୍ ହେଇକି ଥିବେ। ସମସ୍ତଙ୍କେ thank you so much, ମତେ ଏତେ ମିସ୍ କରସନ୍, ମୋର୍ ଭିଡ଼ିଓକେ ଦେଖସନ୍, ସେଥିର୍ଲାଗି। ତ ସିରିୟସ୍ ହେଇଯିମା, ଷ୍ଟାର୍ଟ କରିଦେନି ଭିଡ଼ିଓ। ତ ଆଜ୍ କିନି କାଣା ହେଇଛେ, ଦେବ୍ ଆର୍ ମୁଇଁ କିନି ସେମ୍ ସପନ ଦେଖିନୁ ଏକା ସାଙ୍ଗେ। ତ ସେଥିର୍ଲାଗି ମତେ କିନି ଭଲ୍ ନାଇଁ ଲାଗୁଥିଲା। ଇଟା ଦୁଇପହର ଟାଇମ୍ ଅଛେ ଆରୁ ମୁଇଁ ଭିଡ଼ିଓ କିଛି ବନାବାର୍ ନାଇଁ କାଲକେ ପୋଷ୍ଟ କରବାର୍ ଲାଗି। ହେଥିର୍ଲାଗି ଭାବଲି ଚାଲ ଆପଣମାନଙ୍କର ସାଙ୍ଗେ ଟିକେ କଥା ହେଇଯାଏସି, ମନ୍ ବି ଟିକେ ହାଲକା ହେଇଯିବା। ଦେଖ, ମତେ କିନି ଯେତେ ବି ଯାହା ହଉ, ମୁଇଁ ମୋର୍ ମନର କଥା ଟିକେ ଆପଣମାନଙ୍କ ସାମ୍ନାରେ ରଖଲେ, ଆପଣମାନଙ୍କ ସାଙ୍ଗେ ସେୟାର କଲେ କିନି ମତେ ଭଲ୍ ଲାଗ୍ସି, ମୋର୍ ମନ୍କେ ଶାନ୍ତି ଲାଗ୍ସି, ସାଙ୍ଗେ କିନି ମୁଇଁ ରିଲାକ୍ସ ବି ହେସି। ତ କାଣା ସପନ ଦେଖନୁ ଆମେ? ଦେଖ, କେବେ ନିଜର୍ ଶତ୍ରୁର ଅମଙ୍ଗଲ ମୁଇଁ ନାଇଁ ଚାହେଁ, କେବେ ମୋର୍ କେନ୍ ଶତ୍ରୁ ମରିଯାଉ, ତାର୍ ଗୋଡ଼ ହାତ ଭାଙ୍ଗିଯାଉ, ମୁଇଁ ହେତ୍କି ତକ୍ ନାଇଁ ଚାହେଁ। ତ ଆଜ୍ ରାଏତ୍ର କେତେ ଟାଇମ୍ ହେଇଥିଲା ମୁଇଁ ତ ନାଇଁ ଜାନେ, ଲେକିନ୍ ସେତେବେଲୁ ଆର୍ ମତେ ଝୁମରା ନାଇଁ ପଡ଼ଲା। ଯଦି ମୁଇଁ ଶତ୍ରୁର କିଛି ଖରାପ ନାଇଁ ଚାହେଁ, ତ ଦେବ୍ର ତ ମୁଇଁ ସପନରେ ବି ନାଇଁ ଭାବେ ଖରାପ କିଛି ହଉ ବୋଲିକରି। ମୁଇଁ ତ ସବୁବେଲେ ଭଗବାନକେ ଏବେର ଲାଗି ମୁଇଁ କେବେ ବି ଧନ ସମ୍ପତ୍ତି ମୁଇଁ କିଛି ନାଇଁ ମାଗେ। ମୁଇଁ ବସ୍ ମାଗସି ବେଲେ କିନି ତାକର୍ 1 ସେକେଣ୍ଡ ଆଘେ ବି ହଉ, ଲେକିନ୍ ମୁଇଁ ତାକର୍ ଆଘେ ହିଁ ମରସି ବୋଲିକରି। କାରଣ ମୋର୍ ଇଟା ହିଁ ଗୁଟେ ଖ୍ୱାହିଶ୍, ଆର୍ ମତେ କିଛି ଦରକାର ନାଇଁ। ବାକି ଜିନିଷ୍ ତ ଆମେ କମାଲେ ମିଲବା ବାଗି ଲାଗ୍ସି। ଇଟା ଭଗବାନ ଲେଖଲା ଜିନିଷ୍, ତ ସେଟା ଭଗବାନ ହିଁ ଲେଖବା ବୋଲସି। ତ କାଣା ହେଇଛେ, ଆମେ ଆକ୍ଚୁଆଲି ବୁଧବାର ଦିନ ରାତି କିନି ଦୁଇ ଲୋକ୍ ଟିକେ ଟିକେ କଲ୍ ହେଲୁ। କଲ୍ ହେଲା ପରେ କିନି ଆମେ କଥା ନାଇଁ ହଉଥିଲୁ ବୋଇଲେ ଦା ଟାଇପ୍ର। ତ ସେମାନେ, ମୁଇଁ ଚାହେଁସି ଯେ ସେମାନେ ମୋର୍ ସାଙ୍ଗେ କଥା ହେବେ, ଆର୍ ସେମାନେ ଚାହେସନ୍ ମୁଇଁ ସେ କଥା ହେବା। ତ ମୁଇଁ କଥା ନାଇଁ ହଉଥିଲି। ତ ଆଜକି 4-5 ଦିନ ହେଇଗଲା। ତାପରେ ହଁ, ତୁମ୍ ପରେ ଶୁଇଛୁଁ। ତାପରେ ଠିକ୍ ଟାଇମ୍ରେ ମାନେ ମତେ ସପନଟି ଆସ୍ଲା ଯେ ଦେବ୍ର ଆକ୍ସିଡେଣ୍ଟ ହେଇଯାଇଛି ଆରୁ ଦେବ୍ର ଡେଥ୍ ହେଇଯାଇଛି ବୋଲି। ତ ତାପରେ ମୋର୍ ତ ପୁରା ମାନେ ମୁଇଁ କାନ୍ଦି ପକାଲି, ଯେନ୍ତା ମତେ ହୋସ୍ ସମ୍ଭଲା, କାନ୍ଦି ପକାଲି। ତାପରେ ଦେବ୍କେ ହକ୍ ଦେନି ଆର୍ କିନି ମାନେ କାନ୍ଦିଲି, ମୁଇଁ କହି ନି ପାରବାର୍। ତ କାଣା ହେଲା, କାଣା ଦେଖଲ, ସପନ ଦେଖଲ କାଏଁ, କାଣା ହେଲା, କହନୁ, କହନୁ। ସେମାନେ ବି କାନ୍ଦୁଛନ୍। ତ କହି ନାଇଁ ପାରବାର୍ ମୁଇଁ ଯେ କାଣା ହେଲା ବୋଲିକରି। ତାପରେ ମତେ କହେଲେ ଯେ କିନି କିଏ ମତେ ମାରିଦେଲା ବୋଲି ଦେଖଲ କାଏଁ, କି ମୁଇଁ ମରିଗନି ବୋଲି ଦେଖଲ କାଏଁ ବୋଲି। ତ ସେତେବେଲକେ କିନି ମୁଇଁ ପଚରାନି, ତମେ କେନ୍ତା ଜାନଲ? ତ ମତେ କହୁଛନ୍ ଯେ ମୁଇଁ ବି ହେ ସପନ ଦେଖିନି। ତାପରେ ମାନେ ତାରପରେ ଫିର୍ ମତେ ଆର୍ ଅଧିକା ଡର୍ ଲାଗଲା ଯେ ଦୁହି ଲୋକ୍ ସେମ୍ ସପନ ସେମ୍ ଟାଇମ୍ରେ କେନ୍ତା କରି ଦେଖିନୁ। ମତେ ସେତେବେଲେ କିନି ଆମର୍ ଘର୍ ପାଖର୍ ଜଣେ ହେନ୍ତା ଆକ୍ସିଡେଣ୍ଟ ହେଇକରି କି ମାରିଦେଲେ ମୁଇଁ ନାଇଁ ଜାନେ, ମାତର୍ ଦୁଇଟା ଭିତରୁ ଯେନ୍ଟା ବି ଗୁଟେ କଥା ଏ। ଆମର୍ ଆୟୁ ହେଇଥିଲା, ଅଂଶୀ ନାଇଁ ହେଇଥାଇ, ସେତେବେଲେ ମୁଇଁ CRP କାମ୍ କରୁଥିଲି। ହେନ୍ତା ତାକର୍ ୱାଇଫ୍ ସପନ ଦେଖିଲେ, ତାପରେ 2 ଦିନ କଲା ପରେ ତାହା ଆକ୍ସିଡେଣ୍ଟ ହେଲା କି ମାରିଦେଲେ, ହେଟା ମୁଇଁ ନାଇଁ ଜାନେ, ବାକି ସେ ମରିଗଲେ। ହେଁ, ତ ହେଇ ଜିନିଷଟା ମତେ ଫିର୍ ସୋର୍ ଆସ୍ଲା। ମାନେ ମତେ ଏତ୍କି ଡର୍ ଲାଗଲା ସେତେବେଲୁ କିନି, ମାନେ ମତେ କିଛି ହିଁ ଭଲ୍ ନାଇଁ ଲାଗୁଥିଲା। ତ ଏବେକା ଭାବଲି କିନି ଚାଲ ଆପଣମାନଙ୍କର ସାଙ୍ଗେ ଟିକେ କଥା ହେଇଯାଏସି। ସକାଲୁ କିନି ମୋର୍ ସାତ୍ ଆଠଟା ସାଙ୍ଗକେ ଫୋନ୍ କରି କରି ମୁଇଁ ଜିନିଷଟା କହି ସାରନି ନା। ଲାଷ୍ଟକେ କିନି ମତେ ଜଣେ କହେଲେ, ମୋର୍ ସାଙ୍ଗ ଜଣେ, ତ ହେଟା କିଛି କଥା ନାଇଁ, ଆରୁ ଯଦି ଆମେ କାହାର ମରବାର୍ ସପନ ଦେଖମୁ ବୋଇଲେ ତାର୍ ଆୟୁ ବଢ଼ସି ବୋଲି। ତାପରେ କିନି ମୋର୍ ମନ୍ ଟିକେ ରିଲାକ୍ସ ହେଲା ଆରୁ ମୁଇଁ ରନ୍ଧା ବଢ଼ା କନି, ନାହେଲେ ମୁଇଁ 11, 11:30 ତକ୍ ରନ୍ଧା ବଢ଼ା ବି ନାଇଁ କରିଥିଲି। ମାନେ ଏନ୍ତା ଲାଗଲା ଯେ କିନି କାଣା କହେମି ଆର୍ ସେ ମୋମେଣ୍ଟ। ମୁଇଁ କେବେ କାହାର ଖରାପ, କିଏ ମରିଯାଉ, ମୋର୍ ସାଙ୍ଗେ ଲୋକ୍ ବହୁତ, ବହୁତ, ବହୁତ ଖରାପ କରିଛନ୍। ମୁଇଁ କେବେ ତାହାର ମରବାର୍ ଚିନ୍ତା ନାଇଁ କରି। କେନ୍ତା ଗୁଟେ ଏନ୍ତା ସପନ ଆସ୍ଲା ଯେ ମତେ କେଜାନି, ମୋର୍ ସାଙ୍ଗେ ସାଙ୍ଗେ ଫିର୍ ଦେବ୍କେ ବି ସେ ସେମ୍ ସପନ ଆସ୍ଲା। ମତେ ମାନେ ବହୁତ ଟେନସନ୍ ପୁରା। ଆପଣ ଆପଣମାନେ ବତାବେ ଯେ ଇ ସପନ ମାନେ କିଛି ଖରାପ ହେସି? ଦୁଇ ଲୋକେ ସେମ୍ ସପନ, ପୁରା ସମାନ, ସେମ୍ ଟାଇମ୍ରେ। ପହେଲା ତ ଛାଡ଼ନ୍ ସେ ସବୁ କଥା, ମୁଇଁ ବି ଆପଣମାନଙ୍କୁ ସାରା ଟେନସନ୍ ଦେଇଦେନି, ଆରୁ ମତେ ଏବେ ରିଲାକ୍ସ ଲାଗଲା, କାରଣ ମୁଇଁ ଆପଣମାନଙ୍କ ସାଙ୍ଗେ ଯାହା ବି ସେୟାର କରସି, ତାରପରେ ମତେ ରିଲାକ୍ସ ଲାଗ୍ସି। ମୁଇଁ ମୋର୍ ନିଜକେ ନିଜେ ମୁଇଁ ପହେଲା ଫ୍ରେଶ୍ କରସି, ତାରପରେ ଯାଇକରି ମୁଇଁ କଥା ହେଇପାରସି। ମୁଇଁ ଆଘ ଟୁକିଲ୍ ବେଲେ କିନି, ମୁଇଁ କେବେ ମତେ ଭଲ୍ ପାଠ ଆସୁ, ମତେ ପରୀକ୍ଷାରେ ପାସ୍ ହେଇଯାଏସି, ମୁଇଁ କେବେ ବି ନାଇଁ। ଭଗବାନକେ ଗୁଟେ ଜିନିଷ୍ ମାଗିଥିଲି, ଭଗବାନ, ମୁଇଁ ଯାହାକେ ବି ବିହା ହେସି, ମୋର୍ ବାପା ମା'ର ଇଚ୍ଛାରେ ବିହା ହେସି ବୋଲେ। ସେ ଜିନିଷ୍ ନାଇଁ ହେଲା, ମୁଇଁ ଭଗବାନ ଉପରେ ବହୁତ ରାଗ ରଖିଥିଲି। ତାପରେ କିଛି ଆମର୍ ଭିତରେ ପ୍ରୋବ୍ଲେମ୍, କିଛି ଏନ୍ତା କେତେ ବର୍ଷ ଭିତରେ ଯେତେ ସିଚୁଏସନ୍ ବନଲା, ତାପରେ ଭଗବାନ ଉପରେ ମୁଇଁ ବିଶ୍ୱାସ କରି ବସଲି। ତ ଏବେ ମୁଇଁ ବସ୍ ଖାଲି ଭଗବାନକେ ଏତ୍କି ମାଗସି, ଗୁଟେ ସେକେଣ୍ଡ ହଉ, ଗୁଟେ ମିନିଟ୍ ହଉ, ଗୁଟେ ଘଣ୍ଟା ହଉ, ଲେକିନ୍ ମୁଇଁ ଦେବ୍ର ଆଗେ ହିଁ ଯାଏସି ବୋଲିକରି। ତ ମୋର୍ ପୁରା ମାନେ ଆତ୍ମା ଥରି ଯାଇଥିଲା ଜାନିଛ। ରାତି ଗୁଟେ ସେକେଣ୍ଡ ଲାଗି ବି କିନି ସାୟଦ ମୁଇଁ ନିଦର ସୁରେ ବି ମୁଇଁ ନାଇଁ ଛାଡ଼ିଥିମି ହାତ୍କେ। ମତେ ହେତ୍କି ଡର୍। ଯେତେ ବି ରାଗ ହୁଏ, ଯେତେ ଝଗଡ଼ା, ଯେତେ ଲଢ଼େ, ମାନେ ଯେତେ ବି ଟେନସନ୍ ହୁଏ, ଆଜ୍ ବହୁତ ହି ମାନେ ଯେତେ ବି ଖରାପ ଖରାପ କହେ, ଯେତେ ବି ଗୁଏଲ୍ ଦିଏ, ଆଜ୍ ପୁରା ମାନେ ଏତ୍କି ଡରିଗନି ମୁଇଁ ଯେ ନାଇଁ କହ ନା। ସାୟଦ୍ ହି ମୁଇଁ କେବେ କେନ୍ ଜିନିଷ୍ ଲାଗି ଏତ୍କି ଡରିଥିମି। ହେଥିର୍ଲାଗି ମତେ 2 ବଜେ ଯାଇକରି ଆଜ୍ ଭିଡ଼ିଓ ଷ୍ଟାର୍ଟ କରବାର୍ ଲାଗି ପଡ଼ଲା। ତ ମୁଇଁ କେବେ ବି ଏତେ ଲେଟ୍ରେ ଭିଡ଼ିଓ ଷ୍ଟାର୍ଟ ନାଇଁ କରେ। ଦିନ୍ ଥିଲା ସୋମବାର ଦିନ୍, ଆରୁ ଦେବ୍ ଇଟା କାହିଁରୁ ଆନିକରି ଆସିଥିଲେ ସିଝାଲା ଅଣ୍ଡା, ତ ସେଟାକେ କିନି ମୁଇଁ ଏବେ ରାନ୍ଧି ଦଉଛେଁ। ଆର୍ ଆୟୁ ଆନିକରି ଆସିଥିଲା ସ୍କୁଲରୁ କଚା ଅଣ୍ଡା, ତାହାକେ ମୁଇଁ ଅମଲେଟ୍ କରିଦେମି। ହେନ୍ତା ତ ଆମେ ସୋମବାର ଦିନେ ଆଇଁଷ୍ ବିଷର୍ ନାଇଁ ଖାଉଁ, ସୋମବାର ଆର୍ ଗୁରୁବାର ଦୁଇ ଦିନ୍ କିନି ନିଶ୍ଚୟ ମୁଇଁ ବାର୍ସି। ତ ଆଘ ମୁଇଁ ନାଇଁ ବାରୁଥିଲି, ଆଘ ବଏଲେ ମଝି ନାଇଁ ବାରୁଥିନି। ମୁଇଁ କହେଁ ବି ଯେ ମୁଇଁ ସୋମବାର ଗୁରୁବାର ନାଇଁ ବାରେଁ ବୋଲିକରି, ଯେନ୍ କଥାଟା ସତ୍ କଥା ହେଟା ହିଁ ମୁଇଁ କହେସିଁ। କିଏ ମତେ ଭଲ୍ ବଏଲେ ବଲୁ, ନାଇଁ ବଏଲେ ନାଇଁ ବି ବଲୁ। ତ ଇନ କିନି ତାହାରଟାକେ କିନି ଆୟୁ ଯେନ୍ ଅଣ୍ଡା ଆନିଥିଲା, ସେ କହେଲା ମୁଇଁ ଅମଲେଟ୍ ଖାଇମି। ତ ତାହାର କିନି ନୁନ୍ ଟିକେ ଅଳ୍ପ ଦେଇକରି, ସେନ ଜିରା ଧନିଆ ଗୁଣ୍ଡ ପାଉଡର ଟିକେ ଅଳ୍ପ ଦେଇକରି ତାହାର ଲାଗି ମୁଇଁ ଅମଲେଟ୍ କରିଦେନି। ପଖାଲ୍ ତ ମୁଇଁ ଖାଇ ବି ସାରିଥିଲି ନା, ଦେଖ ଗଞ୍ଜ ବି ଉନା ହେଇ ସାରଲା ନା। ପଖାଲ୍ କରିଥିନି ଖାଲି କିନି, କାଣା ରାନ୍ଧମି କାଣା ନାଇଁ ହେନ୍ତା ଭାବିକରି। ଆମେ ଦେଖ ଆଲୁ ଟିକେ ବି ଭାଜି କରି ଖାଇଦେସୁଁ, ତ ଆଲୁ ଭଜା ଟିକେ କରିଥିନି, ପଖାଲ୍ ଟିକେ କରିଥିନି। ତ ଦେବ୍ ଅଣ୍ଡା ଆନିକରି ଆସିଲେ, କାହିଁରୁ ଆନଲେ ଯେ ମୁଇଁ ନାଇଁ ଜାନେ, ବାକି ସିଝାଲା ଅଣ୍ଡା ଆନିଥିଲେ ବେଲକେ କିନି ମୁଇଁ ଇଆଡ଼େ ମୁଇଁ ରନ୍ଧା ବଢ଼ା କରିକରି ଅମଲେଟ୍କେ ସାଇଡ୍ କରିଦେନି। ତାରପରେ ଇଆଡ଼େ ମୁଇଁ ତରକାରୀଟା ବନେଇ ଦଉଛେଁ। ତ ମନ୍ ତ ଆଜ୍ ବହୁତ ହି ଖରାପ ଥିଲା, ଯେହେତୁ ଏତେ ଖରାପ ସପନ ଦେଖଲା ପରେ ଦୁନିଆରେ କେନ୍ ବି କନିଆ ନେଇ ଥିବା ତାହାର ମୁଡ୍ ଖରାପ ନେଇ ହେବା ବୋଲିକରି, ଆରୁ ମୁଇଁ ବି ସେ ଭିତରୁ ଗୁଟେ, ମୋର୍ ମୁଡ୍ ବି ବହୁତ ମାତ୍ରାରେ ଖରାପ ହେଇଥିଲା। ଆଜିର୍ ଦିନ୍ ଗୁଟେ ଏନ୍ତା ଦିନ୍ ଥିଲା ଯେ ମାନେ ରାଏତ୍ ସାରା ମୁଇଁ ଧୁକ୍ ଧୁକ୍, ଧୁକ୍ ଧୁକ୍, ଧୁକ୍ ଧୁକ୍, ମାନେ ମତେ ଝୁମରା ହିଁ ନାଇଁ ଲାଗଲା। ଦିନ୍ ସାରା ମୁଇଁ 11, 11:30 ବାଜିଗଲା, ମତେ ଭଲ୍ ବିଲକୁଲ୍ ବି ନାଇଁ ଲାଗଲା। ତାପରେ ମୁଇଁ ମାନେ କାଣା କହେମି ଆରୁ, ସେ ଟାଇମ୍ ଗୁଟେ ଏନ୍ତା ଲାଗଲା, ମୋର୍ ଆଁଖ୍ ସାମ୍ନାରେ ସବୁ କିଛି ହେଇଗଲା ଆର୍ ମୁଇଁ ବସ୍ ଡୁକ୍ ଡୁକ୍ ଦେଖୁଥିଲି ବାଗି ଲାଗଲା ମତେ ପୁରା। ମାନେ ଆର୍ ସେ ଟାଇମ୍କେ ସୋର୍ ବି ନାଇଁ କରବାର୍ କଥା। ତାପରେ ଯେତେବେଲେ ମୋର୍ ସାଙ୍ଗ ଜଣେ ମତେ କହେଲେ ଯେ କିଛି ନାଇଁ ହୁଏ ଝିଲି, ଆରୁ ହେଟା ଆୟୁ ବଢ଼ସି ବୋଲିକରି, ତାରପରେ ଯାଇକରି ମୋର୍ ମନ୍କେ ଟିକେ ରିଲାକ୍ସ କରିଛେଁ ଆର୍ ଟିକେ ବି ଖୁସ୍ ହଉଛେଁ, ହସ୍ବାର୍ ଲାଗି ଟିକେ ଚେଷ୍ଟା କରୁଛେଁ, ଭିଡ଼ିଓ ଟିକେ ବନଉଛେଁ, ନାଇଁ ହେଲେ ତ ନାଇଁ ବି ବନାତି। ତାପରେ ଆୟୁ କହେଲା ଯେ ମୁଇଁ ବାସି ଖାଏମି ବୋଲି, ତ ମୁଇଁ କହେଲି ତାହାକେ ତପତ୍ ଖାଇ ପକା ବୋଲି, ତ ସେ କହେଲା ନାଇଁ, ମୁଇଁ ବାସି ହିଁ ଖାଏମି ବୋଲି, ତ ତାହାକେ ଅମଲେଟ୍ ଆର୍ ବାସି କରି ଦେଇଦେନି। 1 ବାଜିଥିଲା ନା, 1 ବଜେ ଗୁଟେ ଖାଏବାର୍ ଟାଇମ୍ କେଁ କହ ବାସି। ଆଜ୍ ମୁଇଁ ବାସି ଥିଲା ବି, ହେଥିର୍ ଲାଗି ବି ଖାଇ ଖୁଆ ଦେସି ଜଲ୍ଦି କରି ବେନି। ତ ତ ପିଲା ମୋର୍ ମାନଲା ନାଇଁ, ତ ସେଥିର୍ ଲାଗି କିନି ଛାଡ଼ ଥେଇ ଦିଅ ବେନି ଦେଇଦେଲି। ତାପରେ ଇନ ମୁଇଁ ଅଣ୍ଡାକେ କାଢ଼ି କରି ଭାଜି ଦେଲି। ଇଟା 9ଟା କି 10ଟା କି 8ଟା ଏନ୍ତା ଆନିଥିଲେ, 8ଟା ଅଣ୍ଡା ଆନିଥିଲେ ବାଗିର୍ ଲାଗ୍ସି। ମସଲା ଟିକେ ଦେଇକରି କଷିଦେଲି। ଆଏଜ୍ କିନି ମତେ ଗୁରୁଦୁଟେ କାମ୍ କରବାର୍ ଅଛି, ଆର୍ କାମ୍ କବା ଟିକେ କଲେ ଯାଇକରି ମନ୍‌କେ ଶାନ୍ତି ଲାଗ୍ସି। ଯେତେ କାମ୍ ବି ଥାଉ, ମାନେ ମୁଇଁ ଯାହା ବି କରେ ନାଇଁ କରେ କିନି, ମତେ କାମ୍ ଟିକେ ଘରର୍ ନାଇଁ କରବାର୍ ତକ୍ କିନି, ଭିଡିଓ ଟିକେ ନାଇଁ ବନାବାର୍ ତକ୍ ମୋର୍ ମନ୍‌କେ ସୁଖ୍, ଚେନ୍, ଶାନ୍ତି, ଧୈର୍ଯ୍ୟ କିଛି ବି ନାଇଁ ରହେ। ମତେ ଏନ୍ତା ଲାଗୁଥିସି ଯେ କିନି ଜର୍ ଆନୁଛେ ମତେ କି କାଏଁ ବେମାର୍ ଗୁଟେ ହେଇଯାଇଛେ ବୋଲିକରି। ସବୁଦିନର୍ ମୋର୍ ହେଇଟା ଗୁଟେ କଥା ଥିସି। ଆର୍ ଭିଡିଓ ବନାବାରଟା କିନି ଗୁଟେ ଏନ୍ତା ଜିନିଷ୍ ଯେ କିନି ମୁଇଁ କିନି ଇ କେତେ ଦିନ୍ ହେଲା ଡିମୋଟିଭେଟ୍ ହେଇଯାଉଥିନି, ମତେ କିଛି କରବାକେ ଇଚ୍ଛା ନାଇଁ ଲାଗୁଥିଲା। ଫେର୍ ଭାବଲି, ଯେତେବେଲେ ମୋର୍ ପାଖେ ଅର୍ନିଂ ଟଙ୍କାଟେ ନାଇଁ ହଉଥିଲା, ସେତେବେଲକେ ମୁଇଁ ନନ୍ ଷ୍ଟପ୍ ଖାଲି ଭିଡିଓ ବନଉଥିଲି। ଆର୍ ଯେତେବେଲକେ ମୋର୍ ପାଖେ ଆଜ୍ ଅର୍ନିଂ ହଉଛେ, ହଁ, ଆଘର୍ ବାଗି 20,000, 22,000 ନାଇଁ ଅର୍ନିଂ ହେଲେ ବି 8-10 ହଜାର୍ ଗୁଟେ ବି ତ ପଇସା କମେଇ ହଉଛେ। ତ ସେଥିର୍ ଲାଗି କିନି ମୁଇଁ ଭାବଲି, ଚାଲ ଠିକ୍ ଅଛି, ଭିଡିଓ ଫେର୍ ଥରେ ଷ୍ଟାର୍ଟ କର୍ମା, ଡିମୋଟିଭେଟ୍ ହେବାର୍ ନାଇଁ ନା। ଆରୁ ଯେତେବେଲେ କିନି 8000 ଟଙ୍କା ଆସୁଥିଲା, ସେତେବେଲେ ମୁଇଁ ଦିନ୍‌କେ ଦୁଇଟା ଭିଡିଓ ପୋଷ୍ଟ କରିଥିନି। ଆଜ୍ କା ଡେଟ୍‌ରେ 7-8 ହଜାରରୁ ନେଇକରି 9-10 ହଜାର ତକ୍ ବି ଆସୁଛେ। ତ କାଁ ହେଲା ଯେ ଭିଡିଓ ପୋଷ୍ଟ ନାଇଁ କର୍ମି ବୋଲିକରି ଫେର୍ ଭିଡିଓ ଟିକେ ବନାବା ଷ୍ଟାର୍ଟ କଲି। ତ ରନ୍ଧା ବଢ଼ା କରିକରି ରଖିଦେଲି, ଆରୁ ହେଟା ସନ୍ଧ୍ୟା ଟାଇମ୍‌ରେ ଖାଏମୁ, ଯେହେତୁ ସିଝାଲା ଅଣ୍ଡା କିନି, ହେଥିର୍ ଲାଗି ନାଇଁ ରଖାନା, ଝୋଲ୍ କରିଦେସି ବୋଲିକରି ରଖିଦେଲି। ତାପରେ ଝୋଲ୍ ଝୁଲା କରି ରଖି ସାରଲା ପରେ ଇଟା ମୁଇଁ ଇଟ୍ ରହୁଚୁଛେ। ଆରୁ ଇ ଜାଗାଟା ମୁଇଁ ଇଟା କାଣା କର୍ମି, ସବକର୍ ମନେ ଅଛେ ଯେ କିନି କୁକୁରା ଗୁଡ଼ା ବନାବୁ କାଁ ବୋଲି। ତ ଇଟା କୁକୁରା ଗୁଡ଼ା ନାଇଁ ବନା ହେ, ଇଟା ବନାମି ମୁଇଁ ଗୁଟେ ପିଣ୍ଢୁଲ୍, ଯେନ କି ମୁଇଁ ବସିକରି ଚୁଲିରେ ରାନ୍ଧ୍‌ମି। ଶୀତ୍ ମାସ୍ ଆସୁଛେ, ଟମାଟର୍ ଟିକେ ପୁଡ଼େଇ କରି, ଜନା ଟିକେ ପୁଡ଼େଇ କରି, ଆଲୁ ଟିକେ ପୁଡ଼େଇ କରି ଖାଏବାକେ କେତେ ଭଲ୍ ଲାଗ୍ସି କହ। ତ ସେ କାମରେ ମୁଇଁ ଲାଗି ପଡ଼ିଛେଁ। ଆଏଜ୍ ଆମର୍ ପତିଦେବ୍ ଜି କେ କିନି ମୁଇଁ କହିଥିଲି ଯେ ପତିଦେବ୍ ଜି, ଟିକେ କାମରେ ଟିକେ ହେଲ୍ପ କରବ ବୋଲିକରି, ଲେକିନ୍ ଆମର୍ ସେ ପତିଦେବ୍ ଜି ହେଲ୍ପ କଲେ ତ କାଁ କରବ କହ। ତାପରେ ଫେର୍ ହେମନ୍‌କେ ଜଗି ଜଗି ତ ବାଟ୍, ମାନେ ଦିନ୍ ଗନି ଗନି ରାଏତ୍ ଗନୁଛେଁ, ସମିଆ ଗଲା ମୋର୍, ରାଏତ୍ ଗନି ଗନି ଦିନ୍ ଗନୁଛେଁ, ଦେଖା ନାଇଁ ତୋର୍। ହେଇ ଟାଇପ୍‌ର ସିଚୁଏସନ୍ କ୍ରିଏଟ୍ କରି କରି ସାଇକେଲ୍, ମାନେ ଆମର୍ ଯେନ୍ ଫିଟଫିଟି ଗାଡ଼ି ଧରିକରି ପଲେଇଗଲେ ଖୁସ୍ ଖୁସ୍, କାହିଁ ଯେ ମୁଇଁ ବି ନାଇଁ ଜାନେ। ବାଟ୍ ଦେଖି ଦେଖି ପୁରା ମୁଇଁ ଅଥା। ଆସୁଛେଁ ହେ ଲକୁ ବଲବାର୍ ଲୋକର୍ 4 ବାଜିଗଲା, ଦେଖା ଦର୍ଶନ ନାହିଁ। ତାପରେ ମୁଇଁ ଘରକେ ଆସ୍‌ଲି ଆରୁ ଭିଡିଓ ଅପଲୋଡ୍ କରିକିରି ତାପରେ ମୁଇଁ ଭାବଲି, ଇମନକର୍ ବାଟ୍ ଦେଖିକରି ଲାଭ ନାଇଁ, ମୁଇଁ ଯେତେ ହଉଛେ ମୋର୍ ସକତ୍‌ରେ କାମ୍ କର୍ମି, ନାଇଁ ପାରବାଟା ପଡ଼ିଥିବା ବୋଲି। ତ ଇ ଯେନ୍ ଘର୍ ମୁଇଁ ନାଇଁ ଉଦରଉଛେଁ, ଇଟା ହଉଛେ ମୋର୍ ସାନ୍ ଶଶୁର୍ ଘର୍ ଘର୍। ଆରୁ ଇଟା ଯେତେବେଲେ ଦେବ୍ ମାନେ ବି ଜନମ୍ ନାଇଁ ହେଇଥେ, ସେତେବେଲେ ସେମାନେ ବନେଇଥିଲେ। ଆର୍ ଯେତେବେଲେ ଘର୍‌କେ ଉଦରଉଛେଁ, ସେତେବେଲକେ ନେଇକେ ମତେ ଫିଲ୍ ହଉଛେ ଯେ ସେମାନେ କେତେ ମୁସ୍କିଲ୍ ସେ ମାଏଟ୍ ଚୁତା ଚୁତା ମାଡ଼ି କରି, ସେମାନେ କାଠ୍ ବିକି ବିକି କରି, ଜାଗା ଘିନି କରି, ଇଟା ମୋର୍ ଅଜା ଶଶୁର୍ କି ମୋର୍ ବାପ୍ ଦାଦା ଅର୍ଜି ଦେଲା ଜାଗା ନାଇଁ ସେ। ଇଟା କିନି ମୋର୍ ଶଶୁର୍ ମାନେ ଜାଗା ଟିକେ ଘିନି କରି ଘର୍ ଟିକେ ବନେଇଥିଲେ। ସେ ଜାଗାଟା ଯେତେବେଲେ ଅଲଗା ଲୋକର୍ ନାଁରେ ପଲେଇ ଗଲା, ସେମନକର୍ ଭିତରେ କାଣା ବିତୁଥିବା, ଆର୍ ସେ ଘର୍‌କେ, ସେ ଜାଗାକେ ଛାଡ଼ି କରି ଫେର୍ ଅଲଗା ଜାଗାରେ ଘର୍ ବନାଲେ, ସେମନକେ କେନ୍ତା ଫିଲ୍ ହଉଥିବା, ମୁଇଁ ବୁଝି ପାରୁଥିଲି। ତ ମୁଇଁ ଇନ ଉଦରାଲି, ଢେଣା ଢେଣା କରିକିରି ଆନ୍‌ଲି, ଆରୁ ଇନ ସବୁକେ ମୁଇଁ ପାଟି ଦଉଛେଁ। ତଲେ ନା ଇଟ୍ ରହଚିବାର କାରଣ ଇଟା ଯେ ଉଛନା ତଲେ ଅଛେ ଇଟା ଯେନ୍ ପିଣ୍ଢୁଲଟା, ତ ଓଲ୍ ତ ଚଘାବା ଏଖା, ହେଥିର୍ ଲାଗି ପହେଲା ଇଟ୍ ରହଚି କରି ତାର୍ ଉପରେ ମାଏଟ୍‌କେ ପାଟି ଦଉଛେଁ। ଥକା ଲାଗଲା ନା ପିଲେ। କିନି କାଣା ଭାବଲି, 2 ଦିନ୍ ମୁଇଁ ପୁରା ମାନେ ୟୁଟ୍ୟୁବ୍ ଟୋଟାଲି ବନ୍ଦ କରିଦେମି, ଭିଡିଓ ଫିଡିଓ କିଛି ନାଇଁ ବନା ହେ, ବସ୍ ଟେଲରିଂ ଶିଖ୍ମି, ମାନେ ନୂଆ ନୂଆ ଡିଜାଇନ୍, କଟାକୁଟି, ଇଟା ସେଟା, ଡୋରି ବନାବାଟା, ନୂଆ ନୂଆଟା ସବ୍ ଦେଖି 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 ସବ୍ ବନାମି ହେ। ମାନେ 2 ଦିନ୍, 2-4 ଦିନ୍ ପୁରା ଟୋଟାଲି ମାନେ ସବ୍ ଶିଖିଯିମି। ତ ଫୁଲ୍ ଟାଇମ୍ ଯେନ୍ତା ମୁଇଁ ୟୁଟ୍ୟୁବ୍‌କେ ଦେନି, ହେନ୍ତା ଫୁଲ୍ ଟାଇମ୍ କିନି ମୁଇଁ ଟେଲର୍‌କେ ଦେମି। କାରଣ ୟୁଟ୍ୟୁବ୍‌ରୁ ଟେଲର୍‌ରେ ବେଶୀ ପଇସା ମିଲୁଛେ। ହେନ୍ତା ନାଇଁ ସେ ଯେ ୟୁଟ୍ୟୁବ୍‌ରୁ ଡେଲି ଅର୍ନିଂ ହଉଛେ, ବାକି ଟେଲର୍ ଶିଖ୍ଲା ପରେ, ଚଲାଲା ପରେ କିନି ହେତ୍କି ହେନୁ ଡବଲ୍ ବି ଅର୍ନିଂ ହେବା, ହେଁ। ତ ଏବେ ଫେର୍ ସିଜନ୍ ଟାଇମ୍, ଲକ୍ଷ୍ମୀ ପୂଜା ଅଛେ ଆମର୍ ଗାଁତି, ତାପରେ ତ ବିହା ସିଜନ୍ ଚାଲୁ ହେବା, ତାପରେ ତ ପୁରା ମାନେ ଧମାକା ଚଲବା ଟେଲର୍, ହେଁ। ତ ବ୍ଲାଉଜ୍ ଫ୍ଲାଉଜ୍ ସିଲାବାଟା। ତ ମୁଇଁ ହେନ୍ତା ଭାବିକରି, ଓହ, ଟାଇମ୍ ଦେମି ସବୁ, ମାନେ ଟେଲର୍ ଚଲାମି, ଏନ୍ତା ସେନ୍ତା ଦୁନିଆ କଥା ଭାବି ବଗିଛେଁ। ତ ତାପରେ ଦିନେ ଦୁଇ ଦିନ ବନ୍ଦ କରିଦେନି। ଟେଲର୍କେ ନା ମତେ ଚଲାବାକେ ମନ୍ ଲାଗଲା, ନା ମତେ ଭିଡ଼ିଓ କରବାକେ ମନ୍ ଲାଗଲା, ନା ମତେ କାମ୍ କରବାକେ ମନ୍ ଲାଗଲା, ମତେ କିଛି ମନ୍ ନାଇଁ ଲାଗଲା। ମାନେ ଟେଲର୍କେ ଟାଇମ୍ କାଣା ଦେମି, ମୁଇଁ ଭିଡ଼ିଓ ବନାବାର୍ ନାଇଁ ବୋଲିକରି ମତେ ମାନେ ଦୁନିଆରେ କିଛି କାମ୍ ହିଁ ନାଇଁ ନା, ଆର୍ ମୁଇଁ ବସ୍ ଖାଲି ଶୁଇଥିମି ଆର୍ କୁମ୍ଭକର୍ଣ୍ଣ ବାଗି ପଡ଼ି ରହିଥିମି। ମାନେ ଶୁଇମି ଯେ ଶୁଇମି ଯେ 4:30 ବଜେ ତକ୍, ଆର୍ 4:30 ବଜେରୁ ଝୁମରିମି, ଝୁମରିମି 5 ବାଜବା। 5 ବାଜଲା ପରେ କିନି ଖୁରି ନା ମାଜି କରି ରନ୍ଧା ବଢ଼ା କେତେ ହେଲେ ଶିଖ୍ଲି ଆରୁ। ହେଥିର୍ଲାଗି ମୁଇଁ ଭାବଲି ୟୁଟ୍ୟୁବ୍ ବି ଚଲାମି, ଭିଡ଼ିଓ ବି ବନାମି, ତାର୍ ସାଙ୍ଗେ ସାଙ୍ଗେ ଟେଲର୍ ବି ସିଲାମି। ନାଇଁ ହେଲେ ମତେ କିନି ମୋର୍ ଗୋଡ଼ ହାତ୍ ନାଇଁ ଉସ୍କେ। ମତେ ଯେନ୍ ନାଇଁ କେଁ ସେ ଭିଟାମିନ୍ ଅଭାବରୁ ଗୋଡ଼ ହାତ୍ ଯେନ୍ତା ବସି ନାଇଁ ଯାଏସି, ମୋର୍ ବି ହେଇ ହାଲତ୍ ହଉଛେ। ତ ମୁଇଁ ବେଶୀ କିଛି ନାଇଁ କରେ, ୟୁଟ୍ୟୁବ୍ ବି ବନାମି, ଟେଲର୍ ବି ଶିଖ୍ମି। ଆର୍ ସବୁ ଟାଇମ୍ ଖାଲି ଗୁଟେ ଜିନିଷ୍ କେତେବେଲେ ନାଇଁ ହେଇପାରେ। ତ ହେଥିର୍ଲାଗି ଏଛନ୍ ଯେତେବେଲେ ମୁଇଁ ଭିଡ଼ିଓ ଟିକେ ବନାଲି, ମତେ ବି ଖୁସ୍ ଲାଗୁଛେ, ମତେ ବି ଭଲ୍ ଲାଗୁଛେ। ଆର୍ ମୁଇଁ ଦେଖୁଛ ନାଇଁ ଭିଡ଼ିଓ ବନାବାର୍ ତକ୍ ମୋର୍ ମୁହଁକେ ମୁଇଁ ନିଜେ ନାଇଁ ଦେଖବାର୍ ତକ୍, ଆର୍ ନିଜର୍ ମନେ ମନେ ଯେନ୍ ଚୁହିନି ବାକି ଭଟର୍ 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 ଟିକେ ନାଇଁ ହେବାର୍ ତକ୍ ମତେ ଟିକେ ଭଲ୍ ନାଇଁ ଲାଗେ। ଗୁମସୁମ୍ ରହବାର୍ ମଣିଷ୍ ଭିତରେ ମୋର୍ ଲିଷ୍ଟ ହିଁ ନାଇଁ ନା ବାଗି ଲାଗ୍ସି। ଟେଲର୍ ମେସିନ୍ କାଣା ବାଜିବା, ମୋର୍ ଥୁତନା ହିଁ ପହଲା ବାଜୁଛେ। ତ ଚାଲ ଫିର୍ କାମ୍ କରି ପକାମା, ଆର୍ ବିନା କାମ୍ ଧନ୍ଦାରେ ମୋର୍ ଗତର୍ ନାଇଁ ଉସ୍କେ, ଜାଙ୍ଗଲ୍ ନାଇଁ ଚାଲେ। କାଏଁ କର୍ମି କହ? ମତେ କାମ୍ ଦିଶେ ନାଇଁ, ମୋର୍ ହାତେ କିଛି ହୁଏ ନାଇଁ, ଯେତେବେଲେ ତକ୍ ମୁଇଁ ଭିଡ଼ିଓ ନାଇଁ ବନାମି। ତ ଇନ ଇଟା ମୁଇଁ ଗୁଟେ ଗୁଟେ ଚୁତା କରିକିରି ନେଇକେଁ ଇଟାକେ ମୁଇଁ ହିଟେଇ ଦଉଥିଲି। ଆର୍ ଯେନ୍ତା କରି ଏଖା ରହଚିଛନ୍ ଆରୁ ଘରକେ ବନେଇଛନ୍। ଦେଖ, ରୁହି, କୁଲସା ଇଟା ମାନେ ତ ସବୁ ନିଜର୍ ହାତେ ହିଁ ଆନିକରି ସବୁ ବନେଇଛନ୍, ଭୂତି ନାଇଁ ଲଗେଇ କରି। ଆପଣମାନେ ତ ଜାନିଛନ୍ ଆମେ କୁମ୍ହାର୍ ଲୋକ୍ ଆର୍ ଆମର୍ କାମ୍ ହଉଛେ ମାଏଟ୍ର ଜିନିଷ୍ ବନାବାର୍ଟା। ତ ମୋର୍ ଶଶୁର୍ ମାନେ କିନି ସେତେବେଲକେ ମୁଇଁ ଆସ୍ବାର୍ ତକ୍ ବି ଖପର୍ ପିଟୁଥିଲେ ଆରୁ 1000 ଖପର୍କେ କିନି 1200, 1500 ଟଙ୍କା ତକ୍ ବି ବିକୁଥିଲେ। ଟ୍ରାକ୍ଟର ଟ୍ରାକ୍ଟର କରିକିରି ଏନ୍ତା ଦିନ୍ ହେଲା ବେଲେ ଇଟା ଷ୍ଟାର୍ଟ ହେଇଗଲା ବେଲେ ଚଲେ। ତ ଏବେ ଆରୁ ଖପର୍ ଘର୍ ଆର୍ କିଏ ବନଉଛେ? ସଭେ ତ ସିରମେଟ୍ ଘରେ ଏଖା ରହବାକେ ମନ୍ କରୁଛନ୍। ଖପର୍ ଘର୍ ବାଇ ଚାନ୍ସ ଗୁଟେ ଅଧେ ଲୋକ୍ ଏଖା ଅଛେ, ନାଇଁ ହେଲେ ତ ଆର୍ ଖପର୍ ଘର୍ ହିଁ ନାଇଁ ନା। ତ ଖପର୍ ଘରେ ବନାଲେ, ତାପରେ ମାଏଟ୍ ଗିଲା ଦେଇ ଦେଇ କରି ନେଇକେଁ କାଥି ଉଠାଲେ, କାଥି ଉଠେଇ କରି ଜଙ୍ଗଲ୍ ନୁ ରୁହି, କୁଲସା ଇଟା ମାନେ ସବୁ ଆନି କରି ନେଇକେଁ ପାଠି ଚନକା ସବୁ ଆନି କରି ଘରକେ ଏନ୍ତା କରି ସଜେଇ କରି ରହୁଥିଲେ। ସେ ପରିଶ୍ରମରୁ ପରିଶ୍ରମ ଆର୍ କିଛି ନାଇଁ ନା। ଆର୍ ମତେ କିନି ସବୁବେଲେ କାମ୍ ଟିକେ ଟିକେ ନାଇଁ କରୁଥିଲେ ମତେ ଭଲ୍ ବିଲକୁଲ୍ ନାଇଁ ଲାଗେ। ତ ହେଥିର୍ଲାଗି ମୁଇଁ ବି କାମ୍ କରବାରେ ଜୁଟି ଯାଇଛେଁ। ଇଟାକେ ପହେଲା ମାଏଟ୍କେ ବଡ଼୍ ବଡ଼୍ ଟୁକଡ଼ା ଆନି କରି ଦେଲି, ତାପରେ ଛୋଟ୍ ଛୋଟ୍ ଟୁକଡ଼ା ଆନି କରି ଇଟାକେ ମୁଇଁ ସାଇଜ୍ କରି ରଖି ଦଉଛେଁ। ତାର୍ ଉପରେ କିନି ଇଟାକେ ଟିକେ ମୁଇଁ ଆଦରି ଦେମି ଭଲସେ, ମାନେ ସାଇଜ୍ କରିଦେମି। ତାପରେ ପାଏନ୍ ଟିକେ ଦେଇକରି ଇଟାକେ ଫୁଲବାର୍ ଲାଗି ଛାଡ଼ିଦେମି। ଯେହେତୁ ବଡ଼୍ ବଡ଼୍ ଢେକାନ୍ କିନି, ତ ପାଏନ୍ ଟିକେ ଦେଇକରି ଫୁଲଲେ ଏଟାକେ ଫେର୍ ମାଏଟ୍ ଲିପମି। ମୁଇଁ ତ ଭାବିଥିଲି ଯେ ଗୁରୁବାର୍ ଦିନ ତକ୍ ମୁଇଁ ସାରିଦେମି, ଆର୍ ଗୁରୁବାର୍ ଦିନ ଇନ ଚୁଇଲ୍ ମଡ଼େଇ କରି ରାନ୍ଧମି ବୋଲିକରି। ହଁ, कोई बात नहीं, ଆର୍ ଗୁରୁବାର୍ ଦିନ ଇ କର୍ମା, ହେତି କାଣା ଅଛି? ଗୁଟେ ଗୁରୁବାର୍ ନାଇଁ ହେଲେ ଆର୍ ଗୁଟେ ଗୁରୁବାର୍ ତି କାଁ କରବ? ଆଏଜ୍ କର୍ମି, କାଏଲ୍ କର୍ମି, ପରଦିନ୍କେ କର୍ମି ବୋଲିକରି ସେ କାମଟା ମୋର୍ କେତେବେଲେ ବି ନାଇଁ ହେଲା। ମତେ କିନି ଲାଗ୍ସି ଯେ କିନି ଆରୁ ଯେତେ ମୁଇଁ ମେହନତ୍ କରୁଛେଁ, ସେ ମେହନତ୍ ହିସାବରେ ଆଉ ଟିକେ ପଏସା ଆସ୍ବାର୍ କଥା ବୋଲିକରି, ଲେକିନ୍ ଯେତେ ଆସୁଛେ ସେତେ ବି ଯଥେଷ୍ଟ ଏ। କିଛି ନାଇଁ କମାବାରୁ କିଛି ଗୁଟେ କମଉଥିବାଟା ବେଟର୍ ଏ, ଏନ୍ତା ଭାବିକରି ଏଖା କିନି। ଆରୁ ଦେଖ, ସୋସିଆଲ୍ ମିଡ଼ିଆରେ ସବୁଦିନ ଆମେ ନାଇଁ ରହୁଁ, କେନ୍ଥିର୍ ଲାଗି ଆଏଜ୍ କାଏଲ୍ ସୋସିଆଲ୍ ମିଡ଼ିଆ ଯେନ୍ ମାତ୍ରେ ଘାଟୁଛେ କିନି କାଣା କହେମି। ଆରୁ ଫେସବୁକ୍, ୟୁଟ୍ୟୁବ୍ରେ ଭିଡ଼ିଓ ବନାବାର୍ ମାନେ ଫ୍ରି ପଏସା ଏନ୍ତା ବତରେ କମଉଛନ୍ ଲୋକ୍ ବୋଲିକରି ଏନ୍ତା ଘାଟୁଛେ ଯେ ନାଇଁ କହନା। ଇନ ଆରୁ କେରିୟର୍ କିଛି ନାଇଁ ନା, ବସ୍ ଇଟା ଗୁଟେ ଟାଇମ୍ ପାସ୍ ବନେଇକରି ରଖ ଆରୁ କିଛି ଗୁଟେ କର ମୋର୍ ହିସାବରେ। ତ ମୁଇଁ ବି ହେନ୍ତା କିଛି ଗୁଟେ କର୍ମି ବୁଆ, ଆରୁ ସବୁଦିନ୍କେ ଇଥି ନାଇଁ ରହେଁ ବୋଲିକରି କିନି ଭାବିକରି ହିଁ 2 ଦିନ୍ ବନ୍ଦ କରିଥିଲି। ଲେକିନ୍ ନାଇଁ ହେଇପାରଲା ମୋର୍ ହାତେ। ବିନା ଭିଡ଼ିଓ ବନାବାର୍ ଦ୍ୱାରା ମୋର୍ ଛଡ଼ା, ମାନେ ଭିଡ଼ିଓ ବନାବାର୍ ଛଡ଼ା ମୋର୍ ହାତେ ଆର୍ କିଛି କାମ୍ ନାଇଁ ହଉଛେ। ଭିଡ଼ିଓ ଟିକେ ବନଉଥିମି ବେଲେ ମୁଇଁ କାମ୍ ଟିକେ ଟିକେ କରୁଛେଁ, ହେନ୍ତା ନେସି ଯେ ମୋର୍ ମାନେ ଏନର୍ଜିଟା ରହିଛେ। ଆରୁ ଇଟା ଯଦି ଛାଡ଼ିଦେମି, ମୋର୍ ଏନର୍ଜି ପୁରା ଡାଉନ୍ ହେଇଯାଉଛେ। ଆର୍ ମତେ ଇଟା ସେ ଭିଟାମିନ୍ ଖାଇଲା ଟାଇପ୍ର ହେଇଗଲା ନା ଭିଡ଼ିଓ ବନାବାର୍ ଆଦତ୍ ଗୁଟେ। ସରଲା କବାଟ, ଏବେ ଯାଉଛେଁ ମୁଇଁ ପରା ବୁଲି। ଆକ୍ଚୁଆଲି ସବକର୍ ଘରେ ଟିକେ ଗନସି ପକାସି ବୋଲଛେ, କିଛି କାମ ଧନ୍ଦା ନାଇଁ। ଆକ୍ଚୁଆଲି ଏନ୍ତା ଦିନ କିଏ ଥନ୍ ବି ନାଇଁ। ନନି ମାଜିଛନ୍ କପା ତୁଲି, ଶଙ୍ଖ ଘରେ, ତାପରେ ସେ ମୋର ଜେଠେନ୍ ଘରେ ଗୁଟେ ଯାଇଛନ୍ ଧାନ୍ କାଟି, ମୋର ମଝିଆ ଶାଶ୍ ଘରେ ଯାଇଛନ୍ ଧାନ୍ କାଟି, ରହିଲେ ମୋର୍ ସାନ୍ ଶାଶ୍ ଘରେ, ତ ତାକର୍ ଘରକେ ଟିକେ ଯାଏସି, ଟାଇମ୍ ପାସ୍ ମାରିକିରି ଆସ୍ମି। ଆକ୍ଚୁଆଲି ଯାହାର୍ ଘରେ ଛୁଆ ପିଲା ଥିସନ୍ କିନି, ତାର୍ ମା ମାନେ ଯଦି ବାହାରକେ ବାହାରିଲେ କିନି ସେ ଛୁଆ ମାନେ ପଢ଼ି ନିଯନ୍, ଆର୍ ଯାହାର ମା ମାନେ ଘରେ ଥିସନ୍ ସେମାନକେ କପଡ଼ା ନି ମିଲେ, ପଢ଼ା ବି ନି ମିଲେ, କିଛିଟା ବି ନି ମିଲେ। କାଁ କରବ? ହେ ବୁଆ, ଖାଇଲାଟା ସବୁ ଇ ତକ୍ ବାହାରି ଆସ୍ଲା ବାଗି ଲାଗୁଛେ। ଆକ୍ଚୁଆଲି ଜଷ୍ଟ ଏବେ ହିଁ ଖାଇଲି କିନି, ଖାଇଲି ଆର୍ କାମରେ ଲାଗି ପଡ଼ନି। ଇମାନକେ କହେନି ଟିକେ କରିଦେବ ବୋଲି ଯେ, ସେ ଲୋକ୍ ଗାଡ଼ି ଧରିକରି ଖୁସ୍ କରି ପଲେଇ ଯାଇଛନ୍ ଖେତ୍କେ। ଆମର ହାତେ ପାରଲେ ତ ଆମେ କରମୁ, ନି ପାରଲେ ପଡ଼ିଥିବା, ହେତ୍ତି ବରସି ମୁଇଁ।